ମାରଲା ରେ ଠିକୁଡ଼ୁ। ତବ କାଣା କରୁଛୁ ଇନେ? ତୁଇ ଇନେ କାଁ ହେଲା ଖୋଖୋ ମାରିକିରି ବଇଛୁ, କହେତୁ କି ନି ନା ବଇଛେଁ କହିକିରି? ହଇବୋ ଯେ ତୋର୍ ଯେନ୍ଟା ଟୁଲବାର ଅଛେ ତ ଟୁଲି କରି ଉତରି ଯିତୁ। ଆଉ ଏଇ ଉତରା ଚଘା, ଉତରା ଚଘା କାଁଟା କରୁଛୁ ହେନେ ତୁଇ? ହେଲେ ମୁଇଁ ଟୁଲବାର ଲାଗି ଚଘୁଥିଲି, ଉତରୁଥିଲି ଭାବୁଛୁ? ଆଉ କାଏଁଥି ଲାଗି? ଇ ଚିକାସିଟା ଦୁର୍ବଳ ଅଛେ। ମୋର୍ ବୁଆ ମତେ ଗାଲି ଦେ ଦେ ମାରିଦେଲା ନ ବେଲେ ଇଟା ଟିକେ ଟ୍ରାଏଲ ମାରୁଥିଲି ଯେ ଦନ୍ଦନିଆ ଅଛେ କି ଦୁର୍ବଳ ଅଛେ। ଟ୍ରାଏଲ ମାରୁଥିଲୁ? କିଛି ନି ଜାନେ, ବସି ଦେଇଛେ କଲେ କଲେ ବେଚା। ମୁଇଁ ଫେର୍ ଚଘବି, ଟ୍ରାଏଲ ମାରବି ଘାଏ? ନି, ମୁଇଁ ମାରି ସାରିଦେଲି ନ, ସକାଲୁ ଲାଗିଛେଁ ଇଥି। ଖାଇଥିଲିଟା ଇଥି ପଚି ଗଲା ମୋର୍, ବୁଝଲୁ? ତୋର୍ ବୁଆଟା ତ ବୋ ବୁଆ ବଲି ବୁଆ ଏ ବୋ। କାଁ କହବୁ ରେ, ବୁଆକେ ବୁଆ ନି କହବୁ କା, ମାରି ପକାବା, ମାମୁଁ କହିଦେଲେ ପୁରା ଗାଲ୍ ସିଝେଇ ଦେବା। ଯେ, ଇ ଟ୍ରାଏଲ ସରଲା ନ? ଟ୍ରାଏଲ ସରଲା। ହଁ। ବେଲେ ଠିକ୍ ଅଛେ, ଟିକେ ଆସି ତ। ଓକେ ଅଛେ, ଏଇଠି ଏଖନ ହାତୀ ଦୁଇଟା ଚଢ଼ଲେ ବି ନି ଭାଙ୍ଗେ, ହେତକି ଦନ୍ଦନିଆ ଅଛେ। ସତେ? ହଁ। ଆଚ୍ଛା, ଶୁନ୍। କହ। ଏ ଟେଙ୍ଗନୁ। ହଁ। କାଁଟା ଦେଖୁଛୁ? ବେଲ୍। ବେଲ୍? ହଁ। ନା ବେ ହନୁମାନ, ଇଟା ମୟା ଗଛେ, ଇନେ କେନେ ବେଲ୍ ଫଲବା? ମୁଇଁ ହେ ବେଲ୍ ନି ଦେଖବାର୍ ବୋ। ଆଉ? ମୁଇଁ ଘଡ଼ିର ବେଲ୍ ଦେଖୁଛେଁ। ଘଣ୍ଟା? ଆଉ? ଦେଖ ତ ନେଗା, ମୁଇଁ ବେଲ୍ କହେଲି ବେଲେ ବୁକା ହେଇଗଲି। ଦେଖ ତ ନା, କାଣା ହେଟା ଦେଖବି? କେତେ ବେଲ୍ ହେଲାନ ପରେ ବୋ। ଯଉଁ ବୋ, ପଛେ ଜିନିଷ୍ ନି ମିଲେ। ହଁ, ଠିକ୍ କହୁଛୁ। ଆଉ? ପାଗ୍ ରାଗ୍ ଠିକ୍ ଅଛେ। ଆଜ୍ ବାଦଲ ପାଗ୍ କରିଛେ, କେଡ଼େ ସୁନ୍ଦର ଉଡ଼େଇ ଦେମା। ଚଲୋ। ଚଲ୍। ଚଲ୍। ବାହାର କର। ଅସ୍ତ୍ର। ଅସ୍ତ୍ର ବାହାର କର। ଠିକ୍ ଅଛେ, ତୁଇ ଇନେ ଥା, ମୁଇଁ ଆଉଛେଁ। ଚଲ୍। ଦେଖ ତ, ଦେଖ ତ, ଇ ଟିକାସି ଥି ମେଲେ ସାଇଡ୍ ଦେଲାନ। ଏ, ଏ, ଠୁକୁର, ଏ। ହାଁ? ତାରି ଥା, ତାରି ଥା। କାଇଛେ? ଆଦେ, ଆଦେ, ପକା। ତାର, ତାର, ତାର। ତୁଇ ସାଇକେଲକେ ଠିକ୍ ସେ ଚଲା, ନି ହେଲେ ତତେ ବାଟି ଥି ଉଡ଼େଇ ଦେମି। ଦେଖ, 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 ଦେଖ। ମାରଲି? ହଁ। ବାଜଲା। ଗୁଟିଟା ତ ଇନେ ପଡ଼ିଗଲା, ଆବୋ ପାରା କେନେ ମରିଛେ ଯେ? ଆଉ ଗୁଟେ ଗୁଟି ଦେ। ପଣକା ଏ, ପଣକା। ପଣକା ନୁହେଁ ରେ, ପାରା ଏ। ହେବେ ପଣକା ଏ। ପାରା ଏ ବୋ। ପଣକା ଏ ବୋ, କଣା। ପାରା ଏ ବୋ, ହେଟା ନି ଦେଖୁଛୁ କେନ୍ତା ଅଛେ ଯେ? ତୁଇ ମୁଡ୍ ଏ, ହେଟା ପଣକା ବାକି ନି ଦିଶବାର୍। ପାରା ଏ ବୋ, ମୁଇଁ କହୁଛେଁ ମାନେ ପାରା ଏ। ମୁଇଁ କହୁଛେଁ ପଣକା ଏ। ହଁ ବେଲେ ମାର୍, ଯେନ୍ତା ହେଲେ ବି ମାର୍। ତୋର୍ ହିସାବେ ନେ ସବୁ ହେବା, ପଣକାକେ ପାରା ବନେଇ ଦଉଛେ। ହେବୋ ମାର୍ ହେଦି। ଆଉ କାଏଁଟାକେ ମାରୁଛୁ ବୋ ଭାଗଲା ନ। ପାରା ଆଉ ପଣକା। ତୁଇ ତ ମରି ଯାଉଥିଲୁ ନି ପାରା ପାରା କହିକିରି, ମାର୍ ଲଡ଼ବାର୍ ଭିତରେ ପଣକା ଭାଗିଗଲା। ନି ଭାଗବା, ହେଦି ଚଲ୍ ଯଉଁ। କଲେ କଲେ ଥିବୁ ଏଖେନ୍। ଚଲ୍। ବାଜିଛେ ଟେଙ୍ଗନୁ। ହଁ, ବାଜିଛେ। ପୁରା ସଲିଡ୍ ଜାଗାନେ ବାଜିଛେ। ସଲିଡ୍ ଜାଗାନେ ବାଜିଛେ। କୁହୁଚିଆ ଏ, କୁହୁଚିଆ। ହଁ। ଯେ ଗଛେ ଅଲଝି ଗଲା କାଏଁ ବୋ? ଏ ଟେଙ୍ଗନୁ। କାଁ ହେଲା? କାଁ ହେଲା କୁହୁରୁଛୁ? କାଏଁ ନି କୁହୁରବୁ ସୁନ୍ ତ। ଇଟା ବାଜିଛେ, ହେତେବେଲୁ କହୁଥିଲୁ। ଆଉ ତୁଇ ଥାପ୍ ନି ପାଏବା। କୁହୁଚିଆ ବାଜିଛେ ଭାବଲି ଗା ଭାଇ। ଓ। କାଁ କର୍ମା, ମୋର୍ ଗଲତ୍ ହେଇଗଲା ଟିକେ। ମୁଇଁ ତତେ ହେତି ଲାଗି କହେସି ବୋ। ତୁଇ ଯେତେବେଲେ ବି ଗୁଟା ମାରସୁ, ଶଲା ଅଠାନ ଠାନେ ବାଜସି। କାଁ କରବି ୟାର, ତୁଇ ପଛାଡ଼େ ସଟକିକରି ଥିଲୁ ନା। ମୁଇଁ ଜାନିଛେଁ, ଇଟା ଆମର୍ ପିଲାର ବୁତା ଏ, ଟୁକୁରୁର୍ ବୁତା ଏ ଇଟା, ଗୁଲେଇ ବାଲା ତ କେହି ନି ନ। ଇ ବେଟା ଆଜ୍ ଘରକେ ଆସୁ, ଘରକେ ଆସୁ, ଠାନେ ମାରିଦେମି ଶଲାକେ। ଆସୁ ଶଲା ଆଜ୍। ଖାଲି ଘରକେ ଆସୁ, ତାର୍ ଗୁଲେସ୍ ମରା ପୁରା ବାହାର କରିଦେବି। ଶଲା, ହେଟାକେ ମୁଇଁ ଏଥିଲାଗି ଜନ୍ମେଇଛେଁ, ଖାଲି ମୋର୍ ମୁଡ୍ ଫଟାବା। ଇଟା ଆଜକେ 30 ଥର ହେଇଛେ। ମୋର୍ ମୁଡ୍ ଫଟାବାର୍ ଟା ତାର୍ 30 ଥର ହେଲାନ। ଆସୁ ଆଜ୍। ଶଲା, ଇ ଗୁଲେଇ ଲାଗି ତାର୍ ଆମର୍ ଗାଁର ସବୁ ସାଇକେଲ ଦୁକାନକେ ମୁଇଁ ବନ୍ଦ କରିଦେଲିନ। ତାକେ ଟ୍ୟୁ ନି ମିଲବା କହିକି। କେନୁ କେନୁ ସେ ଯୋଗାଡ଼ କରି ପକଉଛେ ରେ ବୁଆ। ଗଲା ର, ଆଏଜ୍ ଆସୁ, ଇ ବାଇଗନ୍ ଟି ଖବଡ଼େଇକି ମାରବି, ଯେନ୍ ବତକି ଅଛେ ନି, ଆସୁ ଆଏଜ୍ ଶଲା। ମୋର୍ ମୁଡ୍ ଫଟଉଛେ, ମୁଇଁ ତାକେ ମୁଡ୍ ଫଟାବା ଲାଗି ଜନମ୍ କରିଛେଁ। ର, ର, ଆସୁ। ବାପା କୁକୁର। ଠୁକରୁ। ତୁଇ ତୋର୍ ବାପାକେ କୁକୁର କହିଦେଲୁ? ତମକେ ନି କହି ଗୋ, କୁକୁର ବାପା। ନାଇଁ, ନାଇଁ ବେଟା, ନାଇଁ। ବାଃ, ସଲିଡ୍। ହଁ। ମସ୍ତ। ପୁରା ଅପେରା ପ୍ୟାଟର୍ନ ଟେ ପକେଇଛ ବାକି। ତୁଇ କଲେ କଲେ ଥା, ମୁଇଁ ପାଗଳ ହେଇଯିସି ମୋର୍ ବୁଆ ସଙ୍ଗେ କଥା ଲାଗଲେ। ଆଏଜ୍ ଯଦି ଆମର୍ ଘରର୍ ଟିଭିର୍ ଆଣ୍ଟିନା ନି ଭଙ୍ଗେଇ ଦେବି, ଆର୍ ତମର୍ ଯଦି ଆଏଜ୍ ଚ୍ୟାନେଲ୍, ଅପେରା ଚ୍ୟାନେଲ୍ ନି କାଟି ଦେବି ନି, ମତେ କହେବ। ନାଇଁ, ନାଇଁ ଟୁକରୁ, ନାଇଁ। ଅପେରା ଚ୍ୟାନେଲ୍ ଟାକେ ନି କାଟବୁ, ଆଣ୍ଟିନାକେ ନି ଭଙ୍ଗାବୁ। ନହେଲେ ତୋ ବାପା ଅପେରା କେନ୍ତା ଦେଖବା? ମରି ଗଲା। କରୁଣଟା ସଲିଡ୍ କରୁଛେ ହେବା ତା। ତତେ କରୁଣ ଲାଗିଛେ, ଏଇଦି ମରି ଯାଉଛେ ମୋର୍ ବୁଆ। ବାଃ, ତୁଇ ବି ମସ୍ତ ଡାୟଲଗ କହୁଛୁ। ହଁ। ପୁରା ଏକ ନମ୍ବର। ଏକ। ଶୁନ ତ, ଏ ଠୁକୁଡୁ। ହଁ। ଗୁଟେ କାମ କର ନ ବୋ। କାଟା? ଦୁହି ବାପ କେନ୍ସି ଅପେରା ପାର୍ଟି ଥି ଯୋଗଦାନ ଦେଇଦିଅ। ତୁଇ ହେତେ ବେଲୁ ଇଟା ବୁଝୁଛୁ? ମସ୍ତ ପଇସା କମାନି ହେବା। ତୁଇ କଲେ କଲେ ଥା, ନିଲେ ତତେ ଇଥି ମାରିଦେବି ପହଲା। ତୁଇ ଗୁଣ୍ଡା ବାତ କରୁ। ହେତେ କରୁଣଟା ଦେବ ବୋ। ତତେ ବି ଅପେରା ପୋକ ଚାବିଛେ ବାଗିର୍ ଲାଗୁଛେ। ମୋର୍ ବୁଆ ତ ଇଟା ଗୁଟେ ଅଛେ ମେଣ୍ଟାଲ। ନି, ମୋର୍ କହେବାର୍ ମାନେ କୁକୁର ବାପା। ନାଇଁ ବେଟା, ନାଇଁ। ତୁଇ କୁକୁରକେ ବାପା କହୁଛୁ ଆଉ ବାପାକେ କୁକୁର। ନାଇଁ ବେଟା। ବାଃ, ସଲିଡ୍, ସଲିଡ୍, ଏକ ନମ୍ବର। ଏକ ନମ୍ବର। କେତେ ଟଙ୍କିଆ ଟିକଟ ତୋରଟା? 40। କରୁଣ ସିନ୍ ପଡ଼ିଛେ, ଦେଖୁଛୁ କେନି? ର, ମୋର୍ ବୁଆ କନା ଗଲା ହେଇଗଲାନ, ଟିକେ ର। ମୁଇଁ ଗୁଟେ କଥା ପଚରାବି। ତମେ ଯେତେବେଲେ ଜନମ୍ ହେଲ, ଆମର୍ ଗାଁନେ ଅପେରା ଅପରି ପଡ଼ିଥିଲା କେଁ? ହଁ, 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 ହଁ। ତୁଲସୀ, ଶିବାନୀ। ଏ ଟେଙ୍ଗ୍, ଆମର୍ ସେଟିଂର ନାଁ କେନ୍ତା ଥା ପାଏଲା ମୋର୍ ବୁଆ? ମୋର୍ ଗର୍ଲଫ୍ରେଣ୍ଡର ନାଁ ତ ଶିବାନୀ ହେ। ତୋରଟା ତୁଲସୀ ହେ କାଏଁ, କେନ୍ତା ଜାନଲା ଇ? ହେଟା ତ ମୁଇଁ ଗୁପା ହେଇଯାଉଛେ, ଏଖେନ୍ ତ ମରିଗଲା। ଦେଖ ବୋ, ତମର ଅପେରା ଥିବା ହେଲେ ଏନ୍ତା ଲେଖା ହେଇଥିବା। ହେଟା ଅପେରାର ନାଁ କହୁଛେ ବୋ, ମୁଇଁ ବି ପାଗଲ ହେଇଗଲି ନ ତୋର ଚକର ନେ କା। ଦେଖ। ମୋର୍ କହେବାର୍ ମାନେ ବାପା, କୁକୁର। ମାନେ ନାଇଁ ବେଟା, ତୁଇ ବାପାକେ କୁକୁର ନି କହ। କୁକୁରକେ କୁକୁର କହ, ବାପାକେ ବାପା। ମାଇକି ଦୁହି ବାପ ଏକ ନମ୍ବର ରୁଲ କରୁଛ ହୋ। କରୁଣ ପାର୍ଟଟା ତ ବୁହି ନେଇ ଯାଉଛେ। ଆଉ ଶୁନ ତ, ତୋର ବୁଆ ଯେନ୍ତା ଆକ୍ଟିଂ କରୁଛେ କି ନି, ମୁଇଁ ଭାବୁଛେଁ କୈଲାଶ ବେହେରାକେ ଏଖେନ୍ କାଟିଦେବା। ନା। କରୁଣ ପାର୍ଟ ଥି। ମାଇକି ବାପ ଇନେ ଝାମେଲା ହଉଛେ ବୋଇଲେ ତତେ ଅପେରା ସୁଝିଛେ, ମୋର୍ ବୁଆକେ ବି କୁକୁର ଚାବିଛେ କି ତତେ କୁକୁର ଚାବିଛେ? ବୁଆ, ତୁଇ ତ ସେ ରିଙ୍କୁ ତ୍ରିପାଠୀ ବାଗିର୍ ଉଡ଼ଉଛୁ। ମୋର୍ କହେବାର୍ ମାନେ ବାପା କୁକୁର। ନାଇଁ, ମାନେ କୁକୁର ବାପା। ତୁଇ ଲେଖି କରି ଦେଇଦେ ନ ବୋ, କାଏଁଟା କହୁଛୁ ଯେ ବୁଝି ଯିବା। ମୁଇଁ କେନ୍ତା ବୁଝାସି ବୋ ଟେଙ୍ଗନୁ? ଏ ଶୁନ, ପହଲା ଇଟା ତମେ ହେ କୁକୁର ହେ କି ତୁଇ କୁକୁର ହୋ, କି ହେ ବୁଆ ହେ କି ତୁଇ ବୁଆ, ଆଉ ଯେ ହିସାବ କିତାବ କର। ଆଉ ବାପା କୁକୁର ଅପେରା ପ୍ୟାଟର୍ନ ଥି ଭାଗୁଛ। ଟେଙ୍ଗନୁ କୁକୁର ବୋ। କାଏଁ କହେଲୁ ଠୁକୁଡୁ? ତୁଇ ମତେ କୁକୁର କହି ପାରଲୁ ଠୁକୁଡୁ? ତୁଇ ମତେ କୁକୁର କହେଲୁ? ହେ ଭଗବାନ, ତୁଇ ମତେ କୁକୁର କହେଲୁ? ଇ ଜାଗା ନେ ଆଉ ନି ରହେ ମୁଇଁ। ମୁଇଁ ଯାଉଛେଁ, ଇ ଜାଗା ନେ ମୁଇଁ ନି ରହେ। ନାଇଁ ଟେଙ୍ଗନୁ, ନାଇଁ। ମୁଇଁ ଯାଉଛେଁ। ଟେଙ୍ଗନୁ। କରୁଣ ମ୍ୟୁଜିକ, କରୁଣ ମ୍ୟୁଜିକ। ଧରେ, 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 ଏ ଟେଙ୍ଗନୁ। ତୁଇ ମତେ ପଛାଡୁ ଆଉ ନି ଡାକ ଠୁକୁଡୁ। ଟେଙ୍ଗନୁ। ତୁଇ ମତେ ନି ଡାକ। ତମେ ଦୁଇଟା ଅପେରା କରଲ ନ ବେଲେ ମୁଇଁ ଏଖେନ୍ କ୍ୟାସିଓ ବଜାବି ନା। ଠୁକୁଡୁ। ଟେଙ୍ଗନୁ। ମୁଇଁ ଆଉ ନି ରହେ ଠୁକୁଡୁ। ଟେଙ୍ଗନୁ। କେନ୍ତା? ହଁ? କେନ୍ତା? ଭଲ୍ ଲାଗଲା ଏଖେନ୍, ଭଲ୍ ଲାଗଲା? ଅପେରା ସୁର୍ ଥି ପଲଉଥିଲୁ କାଞ୍ଜି? ଆଗାରେ ଦେଖ କହୁଥିଲି ବୋ, ହେଥିର୍ ଲାଗି ନା ଟେଙ୍ଗନୁ, ନା ଟେଙ୍ଗନୁ କହୁଥିଲି। ହଁ, ଆଜ୍ ହାରମୋନିୟମ ବଜାଉଛେଁ କ୍ୟାସିଓ। ଅପେରା ଥି ପାଗଲ କରିଦେଲାନ। ବାପା, ତମର ମୁଡ଼େ କାଁ ହେଇଛେ ହେଟା? ଇଟା? ହଁ। ହଁ। ଗୁଲେଶ ଦେ, ଗୁଲେଶ ଦେ। ଗୁଲେଶ କେ ଦିଅ ଗୋ। ତମେ ଦିଅ। ଶୁନ୍, ତମେ ମୋର୍ କଥା ଶୁନ୍। ତମେ ଦୁଇଟା ଜାମୁରେ ଦି ଯାଇଥିଲ। ହଁ। କାଁ ଯାଇଥିଲୁ ତ? କାଁ କରି ଯାଇଥିଲ ବୋ? ଚୁରେଇ ମାରି। ଚୁରେଇ ମାରି? ହଁ। ଚୁରେଇ ମାରୁଛ କି ଆଦେ ଏଇଟା ଫଟେଇଛ? ହେ ଚୁରେଇ ମାରି। ସାରା ଗୁଲେସ୍ ତୁଇ ଦେ। ଗୁଲେସ୍ ଚୁରା କାଇଁ ପୁଡ଼ାବି। ଯା, ଯା, ପୁଡ଼େଇ ଦେବ, ଯା। ପୁଡ଼େଇ ଦେବି, ସତେ ପୁଡ଼େଇ ଦେବି। ପୁଡ଼େଇ ଦେବ, ଯା। ଯା, ପୁଡ଼େଇ ଦେବ, ଯା। ଦେ, ଇଟା ବି ଦେ। କେତେ କେତେ ଗୁଲେସ୍ ରଖିଛୁ। ଦିଅ ଗୋ। ଭାଗ। ସବୁ ଗୁଲେସ୍ ଆଜ୍ ତୋର ପୁଡ଼ାବି। ଯା, ଯା, ପୁଡ଼େଇ ଦେବ, ଯା। ମୁଇଁ ଏବେ କାଁ ଡରି ଯିମି? ଯା, ପୁଡ଼େଇ ଦେବ, ଯା। ଆଁ? ହେ, ତିନଟା, ଆଉ କେତେ ରଖିଛୁ ବାହାର କର। ଆଉ ନି ନା ବାପା। ବାହାର କର ଭାଇ, ରେ ପିଟିବି। ନି ନା ବୋ। ହେଟା। ଦେ। ଗୁଟେ କେ ଦେ। ଚାରଟା। ଆଉ ରଖିଛୁ ନା? ଆଉ ନି ନା ବାପା। ଚାରଟା। ନି ନା ବାପା, ଆଉ ନି ନା। ହଁ, ଏଖେନ୍ ତାକେ ପୁଡ଼ାବି। ହଁ, ଆଉ ନି ନା। କିଛି ନି ନା, କିଛି ନାଇଁ, ଏଟା ଢିଲା ହେଇଯାଇଛେ। ନି ନା ବାପା, ନି ନା, ନା, ନା। ହଁ, ବେଟା ଅଛେ, ବେଟା ଅଛେ, ବାହାର କର। ତୁମର ଅପେରାକେ ବନ୍ଦ କର ନା ଗୋ। କେତେ ଆଡ଼େ ଖା, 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 ଖା। ପାଞ୍ଚଟା ଗୁଲେସ୍। ଆଜି ସବୁକୁ ମୁଁ ପୋଡ଼ିକିରି ଛାରଖାର କରିଦେବି। ମରିଗଲା ଗୋ ଅପେରା ପୁଅ। ଯା, ପୋଡ଼ିକି ଖାଇଦବୁ ବାପା, ସବୁ ଗୁଲେସ। ଅପେରା ତୋର ବନ୍ଦ ନି ହେଲା। ସେଦି ସେ ଗୁଟେ ଭାଗଲା ନ, ଇଦି ଇଏ ଭାଗଲା ନ। ରହିଲି ମୁଇଁ ମୋର୍ ଗୁଲେସ୍। ବାପା ଗୁଲେସ୍। ମୋର୍ ବୁଆ ଭି ନା ୟାର୍, କଥାକେ ଅଧା ବୁଝସି। ବାପା କୁକୁର କାହିଁ ଗଲା କହେବାର୍ ଅଛେ ଯେ, କୁକୁର କାହିଁ ଗଲାଟା ନି ଶୁନଲା, ଖାଲି ବାପା କୁକୁରଟା ଶୁନଲା। ସେ କୁକୁର ବି ପାଗଲ ହେଇଗଲାନ ଆମର୍ ମୋର୍ ବୁଆ ସଙ୍ଗେ ଅପେରା ଦେଖି ଦେଖି। ହେ ଶଲା ବି ବୁଲୁଛେ କେନ୍ ଆଡ଼େ। ସାଧି ମାରିଦେଲେନ। କେନ୍ତା ତୋର୍ ଅପେରା ନିହା ସରେ? ହେଁ? ଅପେରା ନିହା ସରେ କାଏଁ? ଅପେରା ସରିକିରି ଲୋକ୍ ଭାଗିକିରି ଚଉକି ପତର୍ ବି ଖାଲି ହେଇଗଲାନ ଗା। ତୁଇ ଏଖେନ୍ ବି ସେ କରୁଣ ସିନ୍ ଥି ଅଛୁ ନ। ତୁଇ ତ ଖାଲି କରୁଣ କରୁଣ କହୁଛୁ, ତୁଇ ଭାଗଲା ପରେ କାଣା ହେଇଛେ ନା ଜାନିଛୁ? କାଣା ହେଲା? ଛାଡ଼, ତତେ କହିକି ବି ଏଟା ମତେ ଖରାପ ଲାଗୁଛି। ହେଟା ଆଉ କାଣା କହେବୁ, 4 ବଜଲାନ ଯଉଁ। ଆ ଦେ, ଗୁଟା ଧରିଛେଁ, ଚଲ୍। ଗୁଟା କାଁ କର୍ମା ଟେଙ୍ଗନୁ? ଇଥି ପଣକା ମାରମା ରେ ଠୁକୁଡୁ। ପଣକା ମାରବୁ ଯେ ଯନ୍ତ୍ର ନି ନ ରେ ଟେଙ୍ଗନୁ। ଯନ୍ତ୍ର, ଯନ୍ତ୍ର କାହିଁ ଦେଲୁ? ତୁଇ ଭାଗଲୁ କି ନି? ହଁ। ହେ ମୋର୍ ବୁଆର ମୁଡଟା କାଁଜେ ଫାଟିଛେ ଜାନିଛୁ? କାଁଜେ? ଆର୍ ସକାଲେ ଯେନ୍ ଯାଇଥିଲା ଆମଗୁରେ ଆଡ଼େ ଯେନ୍ ତୁଇ ବିହୋସ୍ ହେଲୁ ଯେ। ଓ, ହଁ। ତୋର୍ ଯେନ୍ ବାଜି ଗଲା ଯେ। ହଁ, ହଁ। ତତେ ବାଜଲା ଗୁଟା ଯାଇକିରି ମୋର୍ ବୁଆର ମୁଡେ ବାଜିଛେ। ସାରା ଗୁଲେସ୍ ପୁଡ଼େଇ ଦେଇଛେ। ପାଛିଟା? ପାଛି ଗୁଲେସ୍ ପୁଡ଼େଇ ଦେଇଛେ। ହେ ଗୁଟା ତୁଇ କାଁ କରବୁ ଫେର୍? ଆଚ୍ଛା, ଗୁଟା ଅକାମି ନି କରେ ମୁଇଁ। ଇତାକେ କାମେ ଲଗାମା। ଟିକେ ମତେ ଭାବିକ୍ ଦେ। ଆଇଡିଆ। ଆଇଡିଆ ଅଛେ? ଆଇଡିଆ ଅଛେ ନା? ଦେ ତ ନା, ଜଲଦି ଦେ। ଆଇଡିଆ। ଟୁକୁଡୁ। ଟେଙ୍ଗନୁ। ଜିନ୍ଦାବାଦ। I love you. I love you ନି କହ। ହଁ, ଯେ ଶୁନ୍ ତ, ତୁଇ ବାଟି ସବୁ ରଖିଥା, ଫେକବୁନି। ଆର୍ ତୁଇ ଯେନ୍ଟା କହିଛୁ କି ନି? କାମେ ଲଗାମା ମାନେ ଲଗାମା। ମୁଇଁ ନେଇକିରି ପହଞ୍ଚୁଛେଁ। ସାଙ୍ଗେ ସାଙ୍ଗ। ଠିକ୍ ଅଛେ, ତୁଇ ଯା, ମୁଇଁ ଯାଉଛେଁ। ଜଲଦି ଆ। ମୁଇଁ ପହଞ୍ଚିବି। ତୁଇ ଇଦି ଯା, ମୁଇଁ ଇଦି ଯାଉଛେଁ। ଚଲ୍, ଚଲ୍, ସେନେ ଟାକିଥିବୁ। ନେତ୍ ଘାତ ସବୁ କରବି। ଯା। ସେନେ ଟାକିଥିବୁ। ଜଲଦି ଆ ତୁଇ। ଇମିଡିଏଟ୍, ଯନ୍ତ୍ର ଧରିକିରି ପହଞ୍ଚୁଛେଁ। ଠିକ୍ ଅଛେ, ଆ। ଏ ବୁଆ, ଇନେ ବି ନିନ। କାହିଁ ଗଲା ଗାଡ଼ି ପେନ୍ଟା? ଘର କଥା କାହିଁ ଗଲା ନା? ବାବୁ! ଟେଙ୍ଗନୁ। ହଁ। ଘର ପହଞ୍ଚଲା ନ ଭାୟା। ଆର୍ ତୁଇ କେନ୍ସି କଥା ମୋର୍ ବୁଆକେ ନି କହେବୁ ଦେ। ନା, ହେ ନି କହେ, ମୋ ମୁହୁଁ ନି ଖୁଲେ। ମୁହୁଁ ନି ଖୁଲବୁ ନି ନା, ମୋର୍ ବୁଆର ଫେର୍ ଅପେରା ବାହାରଲା ନା, ଦରନା ମରିଯିବା। ଯେ କଥା ଛାଡ଼, ମୋର୍ ଆଇଡିଆ କେନ୍ତା ଲାଗଲା? ମସ୍ତ, ମସ୍ତ। ଠିକ୍ ଥିଲା କି? ଏକ ନମ୍ବର। ମା କି ଟେଙ୍ଗନୁ ବାଗିର୍ ମୋର୍ ଦୋସ୍ତ ଥିଲେ ମତେ କାଁ ଟେନସନ୍। ଗୁଟେ କାମ, ପଣଖାକେ ଯା ଚତରା ଚୁତରି କରୁଥିବୁ। ହଁ, ହଁ। ମୁଇଁ ଯାଉଛେଁ ବେଲବୁଡ଼ା। ହଁ, ଶୁଣ ନା ଗୁଟେ କଥା। ହେଁ? ନୁନ୍ ମିର୍ଚା ଟିକେ ଧରିକିରି ଜଲଦି ଆଇବୁ, ବୁଝିଲୁ? ତୁଇ ଯା, ମୁଇଁ ଯାଉଛେଁ, ଯା। ମୁଇଁ ଯାଉଛେଁ। ହଁ। ଏ, ଇଦି ଆ, ଇଦି ଆ। ନା ବୋ, ତମେ ଦୁଇଟା କାହିଁ ଯାଇଥିଲ ବୋ? ଆମେ କାହିଁ ନି, ଗାଁ ମୁଢ଼ି ନା ବସିଥିଲୁ ନା ବାବୁ। ହଁ, ହଁ। ଗାଁ ନ ଅଛ? ହଁ। ଇଟା କାଣା ବୋ? କିଛି ନୁହେଁ, କିଛି ନୁହେଁ, କିଛି ନୁହେଁ। କିଛି ନୁହେଁ, ଇଠି ପଣକା ଗୁଟେ ଅଛେ। ପଣକା? ପଣକା କେନୁ ଆନଲ? ନାଇଁ, ନାଇଁ, ପଣକା କେନୁ ଆନଲ କହ? ହନୁମାନ। ଏ, ମୋର୍ ପ୍ୟାଣ୍ଟ କାହିଁ ହେଲା କହ? ତୋ ପ୍ୟାଣ୍ଟ ନି ଦେଖି ଗୋ ବାପା, ମୁଇଁ କାଁ କରବି ଯେ ଦେଖବି? ଇ କେନ୍ତା ଦେଖବା ନା ବୋ? ଆମେ ତ ପ୍ୟାଣ୍ଟର ଇଲାଷ୍ଟିକ କେ ଗୁଲେସ୍ ବନେଇ ଦେଇଛୁଁ। ଆଏଁ?